ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆପଣମାନଙ୍କୁ ମୋର୍ ଚ୍ୟାନେଲ୍ରେ ବହୁତ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ମୁଇଁ ବି ବହୁତ ଭଲରେ ଅଛେଁ। ଆଜକା ହଉଛେ ମଗଶିରର ଗୁରୁବାର, ସେକେଣ୍ଡ ପାଲି। ଆଉ ପହେଲା କରି ମୁଇଁ ଗୁରୁବାର ପୂଜା କରୁଛେଁ, ଆଉ କେନ୍ତା କରୁଛେଁ ଯେ ଚାଲୁନ୍ ଦେଖମା। ପହେଲା ତ ବାଟୁ ଷ୍ଟାର୍ଟ କରୁଛେଁ। ପହେଲା ଚାଉଲ୍ ଟିକେ ଝିଟି କରି ଇଟା ମୋର୍ ମା ଗୋବର୍ ଦେଇ ଦଉଛନ୍। ଗୋବର୍ଟା କୁବେର ମହାପ୍ରଭୁ, ପହେଲା କୁବେର ମହାପ୍ରଭୁକେ ପୂଜା କରସନ୍। ତାଙ୍କର୍ ଉପରେ ଦୀପ୍ ଜାଲି କରି, ସିନ୍ଦୁର ଦେଇକିନା, ଚାଉଲ୍ ଝିଟି କରି, 10ଟା ଦୁବ୍ ଆଉ ଫୁଲ୍ ଅଇଁଲା ଡାଲ୍ କରିକିନା ବନ୍ଧା ହେଇଥିସି, ଏଟା ଦେଲି। ତାପରେ କିନା ଏଟା ପାଏନ୍ ଛଡଉଛେଁ କଦେଲ୍ ପତର୍ରେ। ପାଏନ୍ ଛଡେଇ ସାରିଲା ପରେ ସବୁଆଡ଼େ ଦୀପ୍ ଦେଖିକିନା ଏଟା ରଖୁଛେଁ। ତାପରେ ପାଏନ୍ ଟିକେ ଦଉଛେଁ ଭଗବାନକୁ। ତାପରେ ସବୁ ଝୁଟି ମାନକେ ସିନ୍ଦୁର ଲଗେଇକିନା, ଚାଉଲ୍ ଆଉ ଫୁଲ୍ ଦେଇକରି ଏଟା ମୁଇଁ ଭିତରକେ ଆସ୍ମି। ତାରପରେ ଏଟା ଲକ୍ଷ୍ମୀ ମାଙ୍କୁ ଗଧାବାର୍ ଲାଗି ପାଏନ୍ ଟିକେ ନେଇଯାଇଛେଁ। ତାପରେ ଏକିନା ଗଙ୍ଗା ଜଲ୍, ତାପରେ ହଲ୍ଦି ପାଉଡର ଆଉ ଅଇଁଲା ଡାଲ୍ କରିକିନା ମିଶାମି। ମୁଡୁ ଗାଧି ସାରିଲା ପରେ ଆଉ ବାଲ୍କେ କୁରନ୍ ନାଇଁ, ରାପନ୍ ନାଇଁ ଆଜି ଦିନଟା ସାରା। ବେଲେ ହେନ୍ତେ ବାଲ୍ ପୁଛି କରି, ସବୁ ବାଲ୍କେ ହେନ୍ତେ ଉଦା ବାଲ୍କେ ମୁଇଁ ବାନ୍ଧି ଦେଇଛେଁ। ତାରପରେ ଲକ୍ଷ୍ମୀ ମାଙ୍କୁ ଗଧଉଛେଁ, ତାର୍ ସାଙ୍ଗେ ହାତୀ ମାଙ୍କୁ ବି। ଇହାଦେ ଖଟଲିନୁ ଦେବୀ ମା ମାନଙ୍କୁ କପଡ଼ା ପିନ୍ଧେଇକିନା ବସାମି। ଖଟଲିକେ ସଜେଇ ସାରିଲା ପରେ, ମାଟିର ମାନ୍ଥି ଧାନ୍ ଦେଇକରି ଗୁଆଟେ ଦେଇକିନା ଲକ୍ଷ୍ମୀ ମା ପାଖେ ଥୁଇମି। ତାରପରେ ମୁଇଁ ପାଞ୍ଚଟା କଲସ୍ ଜୁଗରାସି। ପହେଲା ନଡ଼ିଆ କଲସ୍ ଥି ମୁଇଁ ସାତଟା ଆମ୍ ପତର୍ କରିକିନା ନଡ଼ିଆ ବସାସି, ଆଉ ବାକି ଚାରିଟା ଥି ଗୁଆ ଗୁଟେ ଦେସି, ଆଉ ପାଞ୍ଚଟା ଆମ୍ ପତର୍ ଆଉ ଫୁଲ୍ ଗୁଟେ ଦେଇକିନା ଚାରିଆଡ଼େ ଥୁଇସି। ତାରପରେ ଚାଉଲ୍ର ମାନ୍ ଚାରିଟା କରସି, ତାପରେ ତାର୍ ଉପରେ ଗୁଆ ଗୁଟେ ଦେଇକିନା, ଚାରିଆଡ଼େ ଯେନ୍ତା ଚାରିଟା କଲସ୍ ଥୁଇଲି, ତାର୍ ପାଖେ ଚାରିଟା ଚାଉଲ୍ର ମାନ୍ ଥୁଇମି। ତାରପରେ ଦୀପ୍ ଜଲାସି, ଦୀପ୍କେ ପହେଲା ସିନ୍ଦୁର ଲଗାସି, ଫୁଲ୍ଟେ ଦେସି, ତାପରେ କଲସ୍କେ, ତାପରେ ଲକ୍ଷ୍ମୀ ମାଙ୍କୁ ସିନ୍ଦୁର ଲଗାସି ଆଉ ଫୁଲ୍ ଲଗାସି। ଇନୁ ମୁଇଁ କଲସ୍ନୁ ପହେଲା କରି ଫୁଲ୍ ଦେବାର୍ ଭୁଲି ଯାଏସି ବେଲେ ପଛେ ଫୁଲ୍ ଦେସି। ତାରପରେ 10ଟା ଦୁବ୍ ଆଉ ଅଏଲା ପତର୍ କରିକିନା ଆଉ ଫୁଲ୍ କରିକିନା ବନ୍ଧା ହେଇଥିସି, ସେଟା ଦେସି। ତାପରେ ଅଏଲା ଡାଲ୍ ଚଢ଼ାସି। ତାରପରେ ବୁର ପତର୍ ଚଢ଼ାସି। ତାପରେ କୁସିର୍। ତାରପରେ ଲାଷ୍ଟକେ ମୂଲା ଚଢ଼ାସି। ପହେଲା ସଖାଲୁ ମୁଇଁ କଦିଲ୍ ପାଏନ୍ ଛଡ଼ଉଛେଁ। ନିଜର୍ ଭକ୍ତି ହିସାବରେ, ନିଜର୍ ହିସାବରେ ଯେତେଟା ବି ଫଲ୍ ଛଡ଼ାଲେ ବି ହେସି। ଧୂପଖାଡ଼ି ସାଙ୍ଗେ କର୍ପୂର ବି ଆରତି କରସି ମୁଇଁ, କିନ୍ତୁ କର୍ପୂର ତ ମୁଇଁ ନାଇଁ ପାଇଲି ବେଲେ ଖାଲି ଧୂପଖାଡ଼ିରେ ଏଟା ମୁଇଁ ପୂଜା କରୁଛେଁ। ତାପରେ ମା'ଙ୍କୁ ମୁଡ଼ିଆ ମାରସି, ଆଉ ଯାହା ବି ଭୁଲ୍ ହେଇଥିବା କ୍ଷମା କରିଦେବ ବୋଲିକିନା କହେସି। ତାର୍ ପରେ ଚରା ଗଛେ ପୂଜା କରସି ଆଉ ପାଏନ୍ ଛଡ଼ାସି। ପୂଜା ସାରିଲା ପରେ ସବଜି ମାନେ ପହେଲା କାଟି ଦଉଛେଁ, କାଏଁଯେ କି ଓମଫେଡ୍ ନାଇଁ ଅନା ହେଇଥିସି ବେଲେ ପହେଲା କାଟି ବାଛି ଦଉଥିସି। ତାର୍ ପରେ ଖିରିର ପ୍ରୋସେସ୍ କରସି। କଢ଼େଇରେ ଘି ଦେଇକରି ଆଉ ଖିରି ଚାଉଲକେ ଇଟା ଭାଜି ନେସି। ତାର୍ ପରେ ଓମଫେଡ୍ ଗରମ କରସି। ଓମଫେଡ୍ ଗରମ ହଉଥିବାର୍ ତକ୍ ମୁଇଁ ଇଆଡ଼େ ଅଟା ଚିଟକି ଦେସି। ଅଟା ଚଟକି ସାରିଲା ପରେ ଇଟା ସବୁ ଚାଉଲକେ ସବୁ ଗୁରସ୍ନୁ ଦେଇ ଦଉଛେଁ। ତାର୍ ପରେ ଇଟା ରିଫାଇଣ୍ଡ ତେଲ୍ ଟିକେ ଦଉଛେଁ କଢ଼େଇରେ, ତାପରେ ଜିରା, ତାପରେ ମିର୍ଚା କରିକିନା ଦେଇ ଦଉଛେଁ, ଆଉ ପାଏନ୍ ଦେଇଦେମି, ଆଉ ମୁଗ୍ ଦାଏଲ୍ ପାଞ୍ଚ ଡବା ଦେଇଦେମି। ପହେଲା ପରଝିକିନା ଦାଏଲ୍ ବସଉଛେଁ ତାର୍ ମାନେ। ତାର୍ ପରେ ନୁନ୍ ହଲ୍ଦି ଦେଇକିନା ଢାପିଦେମି। ସିଝିଗଲେ ତାର୍ ପରେ ଦାଏଲ୍କେ ଉତରେଇ ନେମି। ତାର୍ ପରେ ଇଣ୍ଡକ୍ସନ୍ରେ ଆମ୍ବିଲା ବସେଇଛେଁ। ଏଟା ଫଲ୍ ମୂଲ୍ ଦେଇକିନା, ଆମ୍ବୁଲ୍ ଦେଇକିନା, ତାପରେ ନୁନ୍ ହଲ୍ଦି ଇଟା ଦଉଛେଁ। ଖିରି ବି ରେଡ଼ି ହେଇଗଲାନ। ତାର୍ ପରେ ଏଇକିନା ମୁଇଁ ପୁରୀ ଛାନସି, ମା ବେଲସନ୍। ଆଉ ସାଇଡ଼୍ରେ ଆମ୍ବିଲା ବସେଇଛେଁ, ସେ ଇଣ୍ଡକ୍ସନ୍ରେ ନାଇଁ ହେଲା ବେଲେ ମୁଇଁ ଗ୍ୟାସ୍କେ ଫେର୍ ଆନି ଆଏସି। ତାର୍ ପରେ ଆମ୍ବିଲାରେ ଚାଉଲ୍ ଗୁଣ୍ଡ ଆଉ ମିର୍ଚା କରିକିନା ଏଟା ଦଉଛେଁ। ତାର୍ ପରେ ମୁଇଁ ପୁରୀ ବେଲୁଛେଁ। ଅଟାକେ ମୁଇଁ ବେଶୀ ସଫ୍ଟ କରିକିନା ଚଟକି ଦେଇଥିଲି ବେଲେ ଫୁଲୁ ନାଇଁ ଥାଇ, ବେଲେ ଆଉ ଅଟା ଟିକେ ଦେଇକିନା ଏଟାକେ ଭଲସେ ଚଟକିକିନା ଫେର୍ ଏଟା ବେଲୁଛେଁ, ମୋର୍ ମା ଫେର୍ ଛାନବେ। ତାର୍ ପରେ ମୁଇଁ କଢ଼େଇରେ ଟିକେ ରିଫାଇଣ୍ଡ ତେଲ୍ ଦେଇକରି ଜିରା ଆଉ ମିର୍ଚା ଆଉ ମେସୁଙ୍ଗା ପତର୍ ଦେଇକରି ଟମାଟର୍କେ ଦେଇଦେମି। ତାପରେ ବାଲାନ୍ସ ହିସାବରେ ନୁନ୍ ଆଉ ହଲ୍ଦି ଦେମି, କାଏଁଯେ କି ଆମ୍ବିଲାରେ ବି ଦିଆ ହେଇଥିସି। ଆମର୍ ଗୁଲାବ ବି ଉଠିକିନା ଗାଧି ଗୁଧା ସାରିଥିଲା ନ, ଆଦି ଇଟା ସାଇଡ୍ ନୁ ଅଛେ। ସେ ଛାନବାର୍ ଝରାକେ ଧରୁଛେ, ମୁଇଁ ଛାନମି ବୋଲିକିନା, ତାକେ ମନା କରସି ଫେର୍। ଇଟା ହେଇସାରିଲା ପରେ ଆମ୍ବିଲା ଲାଗି ଯେନ୍ଟା ଫଲ୍ ମୂଲ୍ ସିଝେଇଥିଲି, ସେ ଖଟାକେ ମିଶେଇଦେମି। ଆମ୍ବିଲା ହେଇସାରିଲା ପରେ ଇଟା ତରକାରୀ ବନଉଛେଁ। ପହେଲା ତେଲ୍ ଦେଇକିନା ସବୁ ମସଲା ମାନେ ଦେଇଛେଁ, ଜିରା, ଧନିଆ ଆଉ ମିର୍ଚା। ଆଉ ସବୁ ଇଟା ପନିପରିବା ଦଉଛେଁ। ସବୁ ରାନ୍ଧି ରୁନ୍ଧା ସାରିଲା ପରେ ପୁରୀ ଆଉ ଖିରିକେ ଏଛେନ୍ ଭୋଗ୍ ଲଗାବାର୍ ଲାଗି ଆସ୍ଲି। ଆଉ ଇଟା ସବୁ ପୁରୀନୁ ଟିକେ ଟିକେ ଖଣ୍ଡ କରିକିନା ସବୁ ଗୁଟେନୁ ଜମା କରମି ଆଉ ତିନି ଥର୍ କରିକିନା ସାନ୍ ପ୍ଲେଟ୍ରେ ଭୋଗ୍ ଲଗାମି। ହେନ୍ତା ଖିରିକେ ବି ତିନି ଥର୍ ଦେବାର୍ ଥିଲା ଯେ ସେଟା ମୁଇଁ ନାଇଁ ଦେଇ, ଭୁଲିଗଲି। କେନ୍ ଜିନିଷ୍ ପହେଲା କରି ଯଦି କରୁଥିମି ବେଲେ ଟିକେ ଟିକେ ମିଷ୍ଟେକ୍ କରିଦେଇଥିସି, ତାପରେ ଅଭ୍ୟାସ୍ ହେଇଗଲେ, ମାନେ ଭୁଲ୍ ହେବାର୍ ତ ଚାନ୍ସ ନାଇଁ ଥାଏ। ତାର୍ ପରେ ଇଟା ମୁଇଁ ପୂଜା କରି ସାରିଲା ପରେ ଇଟା ମୁଇଁ ଖାଉଛେଁ। ଇଟା ଆମର୍ ଗୁଲାବୋ ମତେ ଅଲ୍ତା ଲଗେଇ ଦଉଛେ, ତାପରେ ସେ ନିଜେ ବି ଲଗାସି, ତାର୍ ଆଇମାକେ ବି ଲଗେଇ ଦେସି। ତାର୍ ପରେ ମୁଇଁ ଇଟା ତରକାରୀ ମାନେ ବନି ଯାଇଥିସି, ସବୁ ମାନେ ପରିବା ସିଝି ବି ଯାଇଥିସି। ତାର୍ ପରେ କପଡ଼ା ଲତା ଯେତ୍କି ବି ଥିସି ଶୁଖେଇ ଦେସି। ତାର୍ ପରେ ସବୁ ଭାତ୍ ତୁନ୍ ମାନକେ ପାଏନ୍ ଛଡ଼ାସି। ଇନୁ ବି ହେନ୍ତା ପାଏନ୍ ଟିକେ ଧରିକିନା, ଫୁଲ୍ ଟିକେ ଧରିକିନା, ତିନି ଥର୍ କିନ୍ଦ୍ରିକିନା ସବୁଥି ଫୁଲ୍ ଦେଇଦେସି। ଆଉ ସବୁ ଭାତ୍ ଟିକେ ସାଇଡ୍ କରିକିନା ଦାଏଲ୍ ଆଉ ଆମ୍ବିଲା ଆଉ ତରକାରୀ ମିଶେଇ କରି ତିନି ଥର୍ ସାନ୍ଟେ ପ୍ଲେଟ୍ରେ ତିନି ଥର୍ ଭୋଗ ଦେସି। ଆଉ ମୁଇଁ ଯେନ୍ ଖିରି ଭୁଲି ଯାଇଥିସି, ଇନୁକା ମୁଇଁ ଖିରି ବି ଛଡ଼େଇ ଦେସି। ଆଉ ପାଏନ୍ ଦେସି ତାପରେ ସାତ୍ ଥର୍। ତାର୍ ପରେ ମୁଇଁ ଇଟା ଡାଇରେକ୍ଟ ସନ୍ଧ୍ୟା ବେଲା ଦେଖଉଛେଁ, କପଡ଼ା ଲତା ପାଲ୍ଟି କରି, ଗୋଡ଼ ହାତ୍ ଧୁଇ କରି। ଇଟା ତାର୍ ପରେ ସନ୍ଧ୍ୟାରେ ମୁଇଁ ମାନେ ସନ୍ଧ୍ୟା ଦଉଛେଁ, ଆଉ ତାର୍ ସାଙ୍ଗେ କଦଲୀ ଭୋଗ ଦଉଛେଁ। ଆଉ ପୂଜା କରି ସାରିଲା ପରେ ଏନ୍ତା ତାପରେ ଲକ୍ଷ୍ମୀ ମାଙ୍କୁ ମାନେ ଉଠେଇକିନା ତାଙ୍କର୍ ଜାଗା ଯେନୁ ରଖିଥିସୁଁ, ହେନକା ଫେର୍ ରଖିଦେସି। ପହଲା କରି ଲକ୍ଷ୍ମୀ ପୂଜା କରିଛେଁ, କେନ୍ତା ଲାଗଲା ଯେ ମତେ କମେଣ୍ଟ ବକ୍ସରେ କମେଣ୍ଟ କରିକିନା ବତାବେ। ଯେତ୍କି ରଖବାର୍ କଥା ରଖିଦେସୁଁ, ବାକିଟା କାଲ୍କା ସବୁ ହେବା। ଯେନ୍ତା କି ଝୁଣ୍ଟି ହେଲା, ଝୁଣ୍ଟି ତ ଆଜକା ନାଇଁ ଲିଭନ୍, କାଲ୍କା ଲିଭାବେ ସକାଲେ। ତାର୍ ପରେ ପୂଜା ସରଲା ପରେ ଇଟା ମୁଇଁ ଚାହା ବନେଇକିନା ଚାହା ବାଢ଼ୁଛେଁ। ଏଇଟା ଆମର୍ ଗୁଲାବକେ ମୁଇଁ ଖିରି ଦଉଛେଁ, ଦୁହି ଜଣ ମିଶିକିନା ଖାଏସୁଁ। ଆଜର ଭିଡ଼ିଓ ଖାଲି ହେତ୍କି, ମୁଇଁ ଏତ୍କିନୁ ରହେଲି। ଫେର୍ ନେକ୍ସଟ ଭିଡ଼ିଓରେ ଫେର୍ ଦେଖା ହେମା। କେନ୍ତା ଲାଗଲା ଯେ ମତେ କମେଣ୍ଟ କରିକିନା ବତାବେ। ଆର୍ ତିନିଟା ଜିନିଷ୍ କରବାର୍ ନାଇଁ ଭୁଲବେ, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍।